ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ଆଜି ସ୍ପୋର୍ଟସ୍ ଅଛେ ସ୍କୁଲରେ, ତ ୱେଲକମ୍ କରୁଛନ୍ ଚିଫ୍ ଗେଷ୍ଟଙ୍କୁ। ଦେଖୁନ୍, ବହୁତ ସୁନ୍ଦର ସ୍ୱାଗତ କରୁଛନ୍। ଜଲଦି ଜଲଦି ଖାନା ବନେଇଦେବି ଆଉ ବ୍ୟାଙ୍କ ଯିବାର ଅଛେ। ଆଜି ବହୁତ ହଡ଼ବଡ଼ି କାମ ଅଛେ, ତ ଖାନା ବନେଇକିରି ଯିବାର ଅଛେ ଛୁଆମାନଙ୍କର ଲାଗି। ଆଉ ଲକ୍ ଥିଲେ ବି ଚାବି ତାଙ୍କର ପାଖରେ ଥିସି, ଗୁଟେ ଗୁଟେ କେନ୍ କେନ୍ ଦିନେ ନେଇ ଭୁଲି ଯାଇଥିସନ୍, ତ ମୁଇଁ ଆଜି ଛାଡ଼ିକିରି ଯିବି। ତ ରନ୍ଧାବଢ଼ା କରିଦେସି ଆଉ ଜଲଦି ବାହାରି ଯିବି ମୋର୍ କାମରେ। ଆଉ ଛୁଆମାନେ ନିଜେ ନିଜେ ବାଢ଼ିକିରି ଖାଇ ପକାବେନ। ଆଉ ଭାଜି ଶାଗଟା ଝୁନୁ ଏକା ପସନ୍ଦ ନି କରେ, ଆଗରୁ ଏକା ଖାଉଥିଲା, ଏଖେନ୍ ପସନ୍ଦ ନି କରେ। ତ ମୋର୍ ଶାଗଟା ବି ହେଇଗଲା। ତ ଦେଖୁଁ ଆଗେ ଆଗେ କାଣା ହେଉଛେ ଆଜିର ବ୍ଲଗ୍ରେ। ଶାଗଟା ସିଝିଗଲା, ମୁଇଁ ଜଲଦି ରେଡ଼ି ହେଇକିରି ବାହାରି ଯିସି। ଇନେ ଦେଖୁନ୍, ମୋର୍ ବାଇଗନ୍ ପୁରା ଟିକେ, ମାନେ ଗ୍ୟାସ୍ର ଆଁଚଟା ବଢ଼େଇଦେଲି ଯେ ଏତ୍କି ପୁଡ଼ିଗଲା ପୁରା ଟିକେରେ। ଛୁଆମାନେ ଇଟା ପୁରା କିରକିରାବେ ପୁଡ଼େଇ ଦେଇଛ କହିକିରି। ଚଲବା, କିଛି କଥା ନି। Guys, good morning, welcome back to our YouTube channel. ଆଉ ମୁଇଁ ଇଟା ବାହାରି ଗଲିନ, ବ୍ୟାଙ୍କର କାମ୍ ଅଛେ, ପଇସା ଡିପୋଜିଟ୍ କରବାର୍, ୱିଡ୍ର କରବାର୍, କେତେ ଟ୍ରାନ୍ସଫର୍ କରବାର୍, କେତେ କଥା। ତ ମିନୁ ଝୁନୁ ଆଜ୍ ସ୍ପୋର୍ଟସ୍ ଅଛେ, ତ ରିଟର୍ନ ହେବେ, ତାଙ୍କର ୱେଟିଂରେ ମୁଇଁ ଅଛେଁ। ବସ୍ଟା ନିହା ଯାଏତାଲ୍, ତ ମତେ ଜଲଦି ତାଙ୍କେ ମିଟ୍ କରିକିରି ମତେ ଯିବାର ଅଛେ। ତ ମୁଇଁ ବାହାରେ ଇଟା ଦୁଇଥର ତିନିଥର ଢୁକି ବାହାରିକିରି ଇଟା ବାହାରେ, ଅଲରେଡ଼ି ବାହାରେ ଗାଡ଼ି ଗୁଡ଼ା ଠିଆ କରିକିରି ମୁଇଁ ୱେଟ୍ କରୁଛେଁ, କେତେବେଲେ ବି ବସ୍ଟା ନି ଆସବାର୍। କହୁଥିଲେ ଅଧା ଘଣ୍ଟା ଲେଟ୍ରେ ଆସବା କହିକିରି। ତ ବହୁତ ହି ହଡ଼ବଡ଼ି ଅଛେ। ତ ପଇସା ପତର କଥା ଏ, ଟ୍ରାନ୍ସଫର୍ କରିଦିଅ, ଘିରକିରି ବାହାର କରି ପକାମୁ କହିକିରି କେତେ ଲୋକ୍ ୱେଟ୍ କରିଛନ୍। ପୁରା ସତେ ଯେନ୍ତା ମୋର୍ ନିଜର୍ ହାତର କାମ୍ ଆଏ ଯେନ୍ତା। ଆଉ ମିନୁର ବାପା କିନି ଜଲଦି ଭର ଯେ ସିଆଡ଼େ ବାହାର କରବେ କହିକିରି କେତେ ହୁଡ଼ା ହୁଡ଼ଲେନ। ଏନ୍ତା ଲୋକକେ ଘାଏ ଲେଖା କିନି ମୁଡ୍ ଖରାପ ଲାଗିଯିସି ଏନ୍ତା କଥା ଶୁନଲେ। ସତେ ଯେନ୍ତା ବ୍ୟାଙ୍କଟା ମୋର୍ ଆଏ ଆଉ ମୁଇଁ ଯେନ୍ତା କହେବି ହେନ୍ତା ଚଲବା ବାଗିର୍। ତ ମତେ ବି ପୁରା ଏଇଟା ରାଗ ରୁଗି ଜଲି ଗଲାନ। ବନ୍ଦ ହେବାର ଟାଇମ୍ ହେଇଗଲାନ, 1:30 ବାଜଲାନ, ବ୍ରେକ୍ର ଟାଇମ୍। ସବୁ ସ୍କୁଲ ଟାଇମ୍ ବାଗିର୍ କହୁଁ ତ, ଆଉ ବ୍ୟାଙ୍କରେ ବି 1:30 ବଜେନ ଆମର୍ ବ୍ରେକ୍ ଟାଇମ୍ କରସନ୍, ଖାଇବାର୍ ପିଇବାର୍। ତ ମତେ ଦୁଇଥର ତିନିଥର ଯିବାର୍ ଆସବାର୍ ପଡୁଛେ। ତ ମତେ ବି ରାଗ ରୁଗି ଜଲି ଗଲାନ। ଆଉ ଛୁଆମାନେ ବି ଆଜ୍ ଲେଟ୍ କରୁଛନ୍। ତ କଣ୍ଟିନ୍ୟୁ କରୁନ୍ ଆଜି ବ୍ଲଗ୍କେ। ମୁଇଁ ପରେଶାନ ହେଇଗଲିନ ମଝା ରୋଡ଼େ ଠିଆ ହେଇ ହେଇ। ଲାଷ୍ଟରେ ମୁଇଁ ପଲେଇ ହିଁ ଆସଲି, ଏତେ ଲେଟ୍ ହେଇଗଲା ଯେ ସ୍କୁଲକେ, ପୁରା ଘଣ୍ଟେ 1.5 ଘଣ୍ଟା ଲେଟ୍ ହେଇଗଲା ଟାଇମ୍ରୁ। ତ ମୁଇଁ ପଲେଇ ଆସଲି। ଇଟା ଏଣ୍ଡିଂ କରୁଛନ୍, ଛୁଟି ହେବା। It is leading by the captain, Master Soumya Ranjan, class 8, and Miss Akshita Agrawal of class 8. Nature Renewal, Generosity and Fertility, led by Captain Mohit of class 8 and Vice Captain of Jyotisa class 7. ଆପଣମାନେ ତ ଜାନିଛନ୍, ଦିନାଚାରେ ହେଲାନ ମୋର୍ ଭିଡିଓ ଅପଲୋଡ୍ ହେଇ ନି ପାରବାର୍। ଛୁଆମାନଙ୍କର ଏକ୍ଜାମ୍ ବି ଥିଲା, କେତେ ସାରା ପ୍ରୋଜେକ୍ଟ ବି, ତ ସବୁ କମ୍ପ୍ଲିଟ୍ କରବାର୍ ଲାଗି ପଡ଼୍ସି ଆଉ ଛୁଆମାନକେ ଦେଖବାର୍ ଲାଗି ପଡ଼୍ସି। ତାର୍ ବାହାରେ ବି ଆଉ କେତେ କାମ୍ ପଡ଼୍ସି, ତ ଥରେ ଥରେ ଭିଡିଓ କରବାର୍ ଲାଗି ବି ଇଚ୍ଛା ନି ହୁଏ। ଆଉ ସତ୍ କଥା, ଟାଇମ୍ ନି ହୁଏ। ଏନ୍ତା ଯାଉଥିବ, କାମ୍ କରୁଥିବ, କେତେବେଲେ ଭିଡିଓ କରବ, ଇସବୁ କରୁଥିଲେ ଲେଟ୍ ହେଇଯିସି, ତ ଥରେ ଥରେ ଇଚ୍ଛା ବି ନି ହେସି। ହେନ୍ତା ଆକାରେ ଫିର୍ ଭି ମୁଇଁ ଆପଣମାନଙ୍କର୍ ଲାଗି ଅପଡେଟ୍ ଦେବାର୍ ଲାଗି କୋସିସ୍ କରିଛେଁ। ଏନ୍ତା ହେସି, ଏକ୍ଜାମ୍ ଟାଇମ୍ ଥିଲା ଆଉ ଛୁଆମାନକେ ନି ଦେଖଲେ ତ ନି ହୁଏ। ତ ମୁଇଁ ଯେନ୍ ଛତୁ ଚାଷ ବିଷୟରେ ଯେନ୍ ଟ୍ରେନିଂ ନେଇଥିଲି, ସେନୁ କିଛିଟା ବିହନ୍ ଦେଇଥିଲେ ମତେ, ତ ସେଟା ମୁଇଁ ଆପଣମାନକେ ସେୟାର କରିଦେଉଛେଁ। ଏଇଟା 2-4 ଦିନର୍ ଆଗର୍ ଭିଡିଓ ଏ, ମୋର୍ ପାଖେ ଭିଡିଓଟା ଥିଲା, ତ ଆପଣମାନକେ ଆଜି ସେୟାର କରିଦଉଛେଁ। ଆଉ ଏଇଟା ଏନ୍ତା ଏକା ବିହନଟା ତିନ୍ ଭାଗ କରିକିରି ଯେତେଟା ଲେୟାର କରବେ, ହେନ୍ତା ଆକାରେ ବିହନ ଭାଗ କରିଦେବେ। ଆଉ ଏନ୍ତା ପ୍ରୋସେସ୍‌ରେ ଇଟା ଡିଙ୍ଗରି ଛତୁଟା ଏନ୍ତା କରାହେସି। ତ ମୁଇଁ ଥରେ କରି ଦେଖ୍ସି କହୁଛେଁ ଇଟା। ତ ଫ୍ରେଣ୍ଡ ମାନେ, ଦେଖି ପାରୁଥିବେ, ଇଟା ଦେଖୁନ୍, କାଏଲ୍ ଯେନ୍ ମୁଇଁ ଛତୁ ବିହନଟା ଯେନ୍ ଭରିଥିଲି ଜରି ମାନକେ, ଇଟା ଏନ୍ତା ଆକାରରେ ହେଇଛେ। ଇଟା ତଲେ ରଖିଦେଇଛେଁ, ଇଟା ରସିରେ ଟାଙ୍ଗବି ଏଖେନ୍। ମୋର୍ ଏତ୍କିଟା ହିଁ ବନିଛେ। ଆଉ ଗୁଟେ ପାଲ ଛତୁ ଯେନ୍ତା କରସନ୍, ହେନ୍ତା ଗୁଟେ କରିଛେଁ। କେନ୍ତା ଆକାରରେ ଛତିଟା ହେଉଛେ, ଫାର୍ଷ୍ଟ ଆମକେ ଟ୍ରାଏ କରବାର୍ ଅଛେ, ତାର୍ ବାଦ୍ ମଞ୍ଜି ଅର୍ଡର କରବାର୍ ଅଛେ। ତ ଫାର୍ଷ୍ଟ ଟାଇମ୍ ଟ୍ରେନିଂ ନିଆ ହେଇଛେ, କେନ୍ତା କାଣା ହେଉଛେ ଛତିଟା, କେନ୍ ପ୍ରକାରେ ପ୍ରଡକ୍ସନ୍ ହେଉଛେ ଦେଖମୁ, ତାର୍ ବାଦ୍ ବିହନ ମଗେଇକିରି ଚାଷ୍ କରବାର୍ ଲାଗି ରେଡି ହେମୁ। ମୁଇଁ ତ ଭାବୁଛେଁ ମୁଇଁ ନିଜେ ନ କରବି। ତ ଦେଖୁଁ, ଏଟା ଯେନ୍ ପ୍ରୋସେସ୍‌ରେ କହିଥିଲେ ହେନ୍ତା ଆକାର ହେଇଛେ। ଏଟା ସକାଲକେ ଏନ୍ତା ହେଇଗଲାନ, ତ ମତେ ରସିରେ ଟାଙ୍ଗବାର୍ ଲାଗି ପଡ଼ବା। ତ ସେ ତାର୍ କାମ୍ କରବାର୍ ଅଛେ। ମତେ ଯାହା ଲାଗୁଛେ, ଇତାର୍ ପ୍ରଡକ୍ସନ୍ ଭଲ୍ ହେବା ବାଗିର୍ ଲାଗୁଛେ ତ। ତ କଣ୍ଟିନ୍ୟୁ କରୁନ୍, ଆଗକେ ଆଗକେ ଦେଖୁନ୍ କାଣା କାଣା ହେଉଛେ ଆଜିର କାମ୍ କବାର୍। ସୋ ଫ୍ରେଣ୍ଡ, ଗୁଡ୍ ଇଭିନିଂ ଆଉ ସମସ୍ତଙ୍କୁ ଜୁହାର। ଆଉ ଆପଣମାନେ କେନ୍ତା ଅଛନ୍? I Hope ବହୁତ ହି ବଢ଼ିଆରେ ଥିବେ। ଆଉ ମୁଇଁ ବି ବଢ଼ିଆ ଅଛେଁ, ମୋର୍ ଫ୍ୟାମିଲି ବି ବଢ଼ିଆରେ ଅଛେ, ଆଉ ସମସ୍ତେ ଭଲରେ ଥାଉନ୍। ଆଉ ଏଇଟା ପୁରା 5 ବଜିଗଲା, ପୁରା ହି ପୁରା ଥକା ଲାଗିଗଲାନ, ଥର ଥର ଯାଇ ଆସିକିରି। ମୁଇଁ ଦୁଇ ତିନି ଥର ଛୁଆମାନଙ୍କର ଲାଗି ପରେଶାନ। 1 ଘଣ୍ଟା ଲେଟ୍ ହେଲା ବସ୍ ବି, ତ ମୁଇଁ ସ୍କୁଲ ଯାଇକିରି ପହଞ୍ଚିକିରି ଭେଟ୍ ହେଇ ପକାଲି ମିନୁକେ, ଆଉ ଘରକେ ପଲେଇ ଯିବ କହିକିରି ତାକେ ବାହାରେ ଠେଲି। ତାର୍ ବାଦ୍ ବ୍ୟାଙ୍କର କାମ୍ କଲି, ପୁରା ହି 5 ବଜିଗଲା କହୁଁ ତ, ଆଉ ପୁରା ଥଣ୍ଡା ଲାଗି ବସଲାନ, ତ ମୁଇଁ ସ୍ୱେଟରଟା ଉଢ଼ି ପକେଇଛେଁ, ଆସଲି। ଆଉ ଏଇଟା ଦେଖି ପାରୁଥିବେ, ନିଜେ ନିଜେ ବାଢ଼ି ବାଢ଼ିକିରି ଖାଇ ପକେଇଛନ୍, ଆଉ ଯିଏ ଯେନ୍ଦି ପାରଲେ ସେଦି ମଡ଼େଇଛନ୍ ବାସନ୍ କୁସନ୍ ଅଏଁଠା କରିକିରି। ତ ମତେ ଇଟା ଏଖେନ୍ ସାଫ୍ ସୁତରା କରି ଲାଗ୍ବାନ, ପୁରା ଥଣ୍ଡା ହେଲେ ବି କାଏଁ କରବ, କରି ପଡ଼୍ସି। ତ ବହୁତ ହି ହଡ଼ବଡ଼ି କାମ୍ ଅଛେ, ତାର୍ ବାଦ୍ ଫେର୍ ରନ୍ଧା ବଢ଼ା କର। ତ ପୁରା ହି ଡିସେମ୍ବର ଆସିଗଲା, ଜାଡ଼ର ଟାଇମ୍ ଆସିଗଲା ବାଗିର୍ ଲାଗୁଛେ, ପୁରା ବହୁତ ହି ଥଣ୍ଡା ବଢ଼ିଗଲାନ। ଆଉ ଆପଣମାନଙ୍କର ଆଡ଼େ ଲାଗୁଛେ କି ନି ଲାଗବାର୍? ଆମର୍ ଆଡ଼େ ତ ବହୁତ ଥଣ୍ଡା ଆସିଗଲାନ ରେ ବୁଆ। ତ ଜଲ୍ଦି ଜଲ୍ଦି କାମ୍ କରବି ଆଉ ଭିଡିଓଟା ଏଣ୍ଡ କରବାର୍ ଲାଗି ବି ପଲେଇ ଆସିଛେଁ। ଆଉ ମୋର୍ ନେ ବହୁତ ହି ଟାଇମ୍ କମ୍ ମିଲୁଛେ, ଆଉ ଆଜକାଲ୍ ଭିଡିଓ କରବାର୍ ଲାଗି ବି ପସନ୍ଦ ନି ଲାଗେ କି ଏନ୍ତା କାଣା ନୂଆ ଚିଜ୍ ଅଛେ ମୋର୍ ଘରେ ଯେ ଆପଣମାନକେ ସେୟାର କରବି ଆଉ ଆପଣମାନକେ ଦେଖବାର୍ ଲାଗି ବି ଭଲ୍ ଲାଗ୍ବା ଭାବସିଁ, ଆଉ ଭିଡିଓଟା ଦିନେ ଦିନେ କରି ନି ପାରେ। ତ ସେତାର୍ ଲାଗି ବ୍ରେକ୍ ହେଇଯାଉଛେ, ଡେଲି ଡେଲି ଭିଡିଓ ଅପଲୋଡ଼ ନି ହେବାର୍। ଆପଣମାନେ ଜାନୁଥିବେ, ଯେନ୍ମାନେ ବି କଣ୍ଟିନ୍ୟୁ କରିକିରି ମୋର୍ ବ୍ଲଗିଂ ଦେଖୁଛନ୍, ତ ସେମାନେ ତ ଅବଭିୟସଲି ଜାନିଥିବେ। ତ ଥରେ ଥରେ ଖରାପ ବି ଲାଗ୍ସି, ଇ ଚିଜ୍ଟା କାଏଁ କରି ସେୟାର କରବି ବୋଲିକିରି ହେନ୍ତା ଟିକେ ଲାଗିଯିସି। ତ ମୁଇଁ ସେତାର୍ ଲାଗି ଭିଡିଓଟା ଡେଲି ଡେଲି ଅପଲୋଡ଼ କରି ନି ପାରବାର୍। ତ ଆଜିର୍ ବ୍ଲଗ୍ ହେନ୍ତା କିଛି ସ୍ପେଶାଲ୍ ନିନ। ମୁଇଁ ପ୍ରିଭିୟସ୍ ଭିଡ଼ିଓରେ ଆପଣମାନେ ଦେଖିଥିବେ, ମାନେ ଛତୁ ଚାଷ ବିଷୟରେ ମୁଇଁ ଯେନ୍ ଟ୍ରେନିଂ ଦେବାର୍ ଲାଗି ଯାଇଥିଲୁ, ଆଉ ନିଜେ ବି ମୁଇଁ ଶିଖି ପକାଲି। ଆଉ ସେନୁ କିଛି କିନି ମୁଇଁ ବିହନ ନେଇକିରି ଆସିଛେଁ, ସେଟା ମୁଇଁ କରବାର୍ ଲାଗି କୋସିସ୍ କରିଛେଁ। ତ ସେ ଛତି କେନ୍ତା ପ୍ରଡକ୍ସନ୍ ଦେବା ଟିକେ ଦେଖିକିରି ସେନୁ ଭଲ୍ ଦେଲା ବେଲେ ଆମେ ମଗାମୁ କହିକିରି ଡିସାଇଡ଼୍ କରିଛୁଁ କେତେ ଜଣ ମିଶିକିରି। ତ କେନ୍ତା ପ୍ରଡକ୍ସନ୍ ଦେଉଛେ ତାର୍ ବାଦ୍ ଦେଖସୁଁ। ଫାର୍ଷ୍ଟ ଟ୍ରେନିଂ ନେଇକିରି ଆସିଛୁଁ ଆଉ କରବାର୍ ଲାଗି କୋସିସ୍ କରିଛୁଁ। ତ ମୁଇଁ ସେ ଭିଡ଼ିଓଟା ଆପଣମାନକେ ସେୟାର କରବି। ତ ଆଜିର ବ୍ଲଗିଂଟା ଯଦି ଭଲ୍ ଲାଗିଥିବା, ଜରୁର ସବସ୍କ୍ରାଇବ୍ଟେ କରିଦେବେ, ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଆସିଛନ୍, ଆଉ କଣ୍ଟିନ୍ୟୁ କରିକିରି ଦେଖବେ, ପୁରା ରିକ୍ୱେଷ୍ଟ ଏଇଟା। ତ ଯେନ୍ମାନକେ ବି ଆଜିର୍ ବ୍ଲଗ୍ଟା ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବେ। ଆଉ ଆଜକାଲ୍ ଡେଲି ଡେଲି ବହୁତ କାମ୍ ପଡ଼ି ଯାଉଛେ। ଏଇଟା ମହାସଂଘରେ ଯେ ଜଏନ୍ କଲା ତ ସେ ପୁରା ଯାହାର୍ ନେ ଫ୍ରି ଟାଇମ୍ ଅଛେ, ସେ ହିଁ ଏକା ଯାଇ ଆସିକିରି କାମ୍ କରିପାରବା। ମତେ ତ ହେନ୍ତା ଲାଗୁଛେ। ଆଉ ଛୁଆ ପିଲା ଯାହାର୍ ନେ ଅଛନ୍ କି ନି, ସେମାନେ ବହୁତଟେ ହଇରାଣ ହେଇଯିବେ ନେ। ଆଉ ହେନ୍ତା ବି ମୋର୍ ଘରେ ଦେଖବାର୍ ଲାଗି କେହି ବି ନିନ, ତ ସେତା ଲାଗି ଟେନସନ୍ ରହେସି ଛୁଆମାନଙ୍କର୍ ଲାଗି। ତ ଲୋକ୍ କେତେ କଥା କହେସନ୍, ଫିର୍ ବି କରବାର୍ ଲାଗି ପଡ଼୍ସି। ଯେନ୍ କାମଟା ମୁଢ଼େଇଛୁ ମାନେ କରି ତ ଲାଗ୍ବା ଯେନ୍ତା ହେଲେ ବି। ତ ଭିଡ଼ିଓଟା ଇନେ ହିଁ ଏଣ୍ଡ କରବି ସାଙ୍ଗମାନେ, ଦେଖା ହେମା ନେକ୍ସଟ ବ୍ଲଗ୍ରେ। ତ ଆଜିର୍ ବ୍ଲଗ୍ ଯଦି ଭଲ୍ ଲାଗଲା, ଜରୁର ସବସ୍କ୍ରାଇବ୍।